ହ୍ୟାଲୋ ହାଏ ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ସମଲେଇ। ତ ଆଜି ମୁଇଁ ବାହାରି ଗଲି ରେଡି ହେଇକରି ରାଉରକେଲା। ଆଜି ଯାଉଛେଁ ଯେ ଭିଡିଓ ଥି ଆସ ଜାନମା। ଆମେ ଦୁଇ ଜଣ ସକାଳୁ ଖାଇଛୁଁ କେଲା ଆଉ ଆମେ ବାହାରି ଗଲୁ ଗାଡ଼ି ସର୍ଭିସିଂ କରବାର୍ ଲାଗି ରାଉରକେଲା। ତାରପରେ ଆମେ ଦୁଇ ଜଣ ପହଞ୍ଚି ଯାଇସୁଁ ସୁଜୁକି ସୋରୁମ୍ ନେକେ। ସୁଜୁକି ସୋରୁମ୍ ପାଖେ ପହଞ୍ଚସୁଁ ଆଉ ଗାଡ଼ିକେ ବାହାରେ ରଖିଦେଇକରି ସିଧା ପଲେଇ ଯାଇସୁଁ ଭିତରକେ ଆଉ ତାପରେ RC ବୁକ୍‌କେ ଦେଇକରି ଏଣ୍ଟ୍ରି କରିଦେସୁଁ ଗାଡ଼ିକେ ଆମର ସର୍ଭିସିଂ କରବାର୍ ଲାଗି। ପରେ ସିଧା ପଲେଇ ଯାଇସୁଁ ନାସ୍ତା କରବାର୍ ଲାଗି। ଆଇସୁଁ ନାସ୍ତା ଦୁକାନ, ଦେଖସୁଁ ଯେ ପୁରା ଭିଡ଼ ଥିସନ୍। କାଁଜେ ବଏଲେ 20 ଟଙ୍କା ଥି ଚାରଟା ଚକୋଲେଟ୍ ଦେସି ଆଉ ଭଲ୍ ବି ଲାଗ୍ସି। ଦୁଇ ଜଣ ଆମେ ନାସ୍ତା ନୁସ୍ତି କରି ସାରିକି ସିଧା ବାହାରି ଯାଇସୁଁ ପାର୍କ ଆଡ଼େ ବୁଲବାର୍ ଲାଗି। ଆମେ ଦୁଇ ଜଣ ବୁଲି ଆଇଲେ ଗୋଟେ ଭିଡିଓ ଟିକେ ବନେଇ ଦିଏ ବୋଇଲି, କାଁଜେ କି ମୋର୍ ଇନଷ୍ଟାଗ୍ରାମ ଫ୍ରେଣ୍ଡ ମାନେ ଦେଖବେନ୍ ବୋଲି, ହେଥିର୍ ଲାଗି ଭିଡିଓ ବନେଇଦେଲି। ଇ ପାର୍କକେ ଯେ ଯେ ଦେଖିଛ ବୋଇଲେ ଇ ପାର୍କଟା କେନ ଅଛେ ଯେ ଇ ଭିଡିଓ ଥି କମେଣ୍ଟ କରବ। ଆଉ କେନ୍ତା ଲାଗୁଛେ କହେବ। ବୁଲି ବୁଲା ସାରଲୁ ଆଉ ଆମର୍ ଟାଇମ୍ ହେଇଗଲା ବଲେ ସୋରୁମ୍‌କେ ଯାଉଁ ବୋଲୁ, ଗାଡ଼ି ବନିଛେ କି ନି ଦେଖବାର୍ ଲାଗି। ଦେଖଲୁ ଯେ ଆମର୍ ଗାଡ଼ି ପୁରା ରେଡି ହେଇଥିଲା। ଗାଡ଼ିକେ ସର୍ଭିସିଂ ସେଣ୍ଟର ଉପରୁ ଉତାରଲୁ ଆଉ ସିଧା ବାହାରି ଗଲୁ ଘର। ଘର ଆଇଲା ବେଲେ ଅଧା ବାଟେ ଦେଖୁଛୁ ଯେ ଗାଡ଼ିରେ ତେଲ୍ ନିନ। ତ ଆସଲୁ ଆଉ ଫର୍ଟିଲାଇଜର ନେ ତେଲ୍ ପକାଲୁ ଆଉ ତାପରେ ସିଧା ବାହାରି ଗଲୁ ରଙ୍ଗିଲା ଛକ ଭିତର ଆଡ଼େ ଟେମ୍ପର ଗ୍ଲାସ୍ ଲଗାବାର୍ ଲାଗି। ଇ ଦୁକାନେ ଆସଲୁ ଆଉ ଟେମ୍ପର ଗ୍ଲାସ୍ ଲଗାଲୁ ଆଉ ତାପରେ ସିଧା ବାହାରି ଗଲୁ ଘର। ଘର ଆସୁଥିସୁ ବଲେ ଆମକୁ ମନେ ପଡୁସି ଫେର୍ ଫୁଟବଲ ମ୍ୟାଚ୍ ଅଛି ବୋଲି ଗାଁ ପାଖରେ। ଦେଖୁଛୁ ଯେ ଗାଡ଼ି ପୁରା ଏତେ ଲାଗିଛି, ଆମେ ଭାବୁଛୁ ଗାଡ଼ି କେନେ ରଖମୁ, ଜାଗା ତ ନିନ। ହେଲେ ଭିତର ଯାଉ ଯାଉଁ ବୋଇଲୁ, ଭିତର ଦେଇ ଆଇଲୁ ଆଉ ଦେଖୁଛୁ ଗାଡ଼ି ପୁରା ଫୁଲ୍ ଅଛି। ତାର ଗୋଟେ ସାଇଡ୍ ଦି ଖାଞ୍ଚି ଖୁଞ୍ଚା କରି ଗାଡ଼ିକେ ରଖିଦେଲୁ ଆଉ ସିଧା ପଲେଇ ଗଲୁ ଫୁଟବଲ ମ୍ୟାଚ୍ ଦେଖବାର୍ ଲାଗି। I Hope ମୋର ମିନି ବ୍ଲଗ୍ ତମକୁ ମାନଙ୍କୁ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ। ତ ବାଏ ବାଏ ସାଙ୍ଗମାନେ, ଫେର୍ ମିଲମା ନେକ୍ସଟ ବ୍ଲଗରେ।